ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌କେ ସମସ୍ତଙ୍କୁ ୱେଲକମ୍ ଅଛେ। ଆଉ ଆଜି ଦେଖମା ଚଢ଼େଇ ପକିଆ ଶାଢ଼ୀ, ଯେନ୍ଟା ଆମେ ସୋନପୁରିଆ ଶାଢ଼ୀ କହେସୁଁ। ଆଉ ସେଟା କାଲି ଆସିଛେ, ନୂଆ ନୂଆ ଭେରାଇଟି ସବୁ ବେଗ୍‌ରେ ଅଛେ। ଟିକେ ଦେଖେଇ ଦିଅ ପ୍ରିୟା, ଇଆଡ଼େ ବହୁତ ସାରା ଆଇଛେ, ଗୋଟେ ବେଗ୍ ତ ଆଇଛେ। ଆମେ ସବୁ ଦେଖେଇ ନାଇଁ ହୁଏ, କେତେଟା ପିସ୍ ସିଲେକ୍ଟ କରା ହେଇଛେ, ସେଥିରୁ ଆମେ ଦେଖାମା। ଇଟା ଦେଖାମା, ଗୋଟେ ମୋର୍ ପସନ୍ଦର ଅଛେ ଆଉ ନୂଆ କଲର କମ୍ବିନେସନରେ ଅଛେ, ବ୍ଲୁ ଧଡ଼ି, ମାଛ ବର୍ଡର ଅଛେ ଆଉ ତାର ପ୍ରାଇସଟା ବି ବହୁତ ବଢ଼ିଆ ଅଛେ। ଇଟା ଦେଖମା, ଧର ତ ରିଙ୍କି। ଦେଖ, ଇଟା ହଉଛେ ଆଁଚଲ। ଆଉ ତାର ବର୍ଡର ବି ବହୁତ ବଢ଼ିଆ ବର୍ଡର ଅଛେ, ପିନ୍ଧିଲେ ବହୁତ ବଢ଼ିଆ ଲାଗବା। ଇଟା ବଡିଟା ଦେଖିଦେମା। ଇଟାର ପ୍ରାଇସଟା ହଉଛେ 6500। ଆଉ ଗୋଟେ ଦେଖମା। ଇଟା ଅଫିସିଆଲ ଲୁକ୍ ଅଛେ, ସିମ୍ପଲରେ ଯେନ୍ ମାନେ ଖୋଜସନ୍, ଇ ଶାଢ଼ୀଟା ହେଇପାରବା। ବ୍ଲୁ ଧଡ଼ିରେ ରାମା ଗ୍ରୀନ ଅଛେ, ମେଜେଣ୍ଟା କଲର ଅଛେ, ଆଉ ଧଡ଼ି ସପ୍ଟା ଅଛେ। ଇଟା ହେବା 6800 ଟଙ୍କା। ମୟୂର ଆଞ୍ଚଲ ଅଛେ। ଇଟା ହଉଛେ ବଡି। ଇଟା ବି ଗୁଟେ ଦେଖମା, ବୁଆସିନିଆ ଶାଢ଼ୀ ଅଛେ, ବିନା ବ୍ଲାକ୍‌ରେ ଅଛେ ଇଟା। ଆଉ ଇଥିରେ ବି ତିନିଟା ଚାରିଟା କଲର ଅଛେ, ମେଜେଣ୍ଟା କଲର ଅଛେ, ରେଡ୍ କଲର ଅଛେ, ମେହେନ୍ଦି ଗ୍ରୀନ କଲର ଅଛେ। ଇଟାର ପ୍ରାଇସଟା ହଉଛେ 7500। 7500। ଯାହାକେ ବି ଇଟା ଭଲ୍ ଲାଗୁଛେ, ସ୍କ୍ରିନଶଟ ନେଇକରି ଆମନିକେ ହ୍ୱାଟ୍ସଅପ୍ କଲେ ଆମେ ଇଟା ଦେଇଦେମା। ଇଟା ଗୁଟେ ଦେଖମା, କଫିରେ କପର ସଲଫେଟର ବର୍ଡର ଅଛେ, ଶାଢ଼ୀ ବହୁତ ବଢ଼ିଆ ହେଇଛେ। ଇଟା ସବୁ ସୋନପୁରିଆ ଶାଢ଼ୀ, ଚଢ଼େଇ ପକିଆ ଶାଢ଼ୀ କହେସୁଁ ଆମେ। ଯେନୁ ପାଟ ବୁନା ହେସି, ସେ ସାଇଡ୍ ଆଡ଼ର ଶାଢ଼ୀ ମାନେ ସବୁ। ଆଉ ତାର ଧଡ଼ି ମାନେ ବି ସବୁ ପାଟ ସାଇନିଂ ଅଛେ। ଇଟା ପଡ଼ବା 7000 ଟଙ୍କା। ଇଟା ଗୁଟେ ଦେଖମା, ରାମା ଗ୍ରୀନରେ ଆମର ମେରୁନ୍ ଧଡ଼ି ଅଛେ, ଧଡ଼ି ସପ୍ଟା ଅଛେ। ତାର ଆଁଚଲଟା ଦେଖିଦେମା। ଇଟା ହଉଛେ ତାର ଆଁଚଲ। ସବୁ ନୂଆ ଡିଜାଇନ ଅଛେ, ଇଟା କାଲି ସବୁ ଆସଲାଟା ଦେଖା ହଉଛେ। ତାର ବ୍ଲାଉଜ ପିସ୍‌ରେ ବି ବଢ଼ିଆ ଡିଜାଇନ ଅଛେ। ବଡିଟା ଦେଖୁନ୍। ଇଟାର ପ୍ରାଇସ୍ ବି ଅଛେ 7000 ଟଙ୍କା, 7200। ଇଟା ଦେଖମା, ଇଟା ବି ଗୁଟେ ଅଫିସିଆଲ ଲୁକ୍ ଅଛେ। ଇଟା ଆଁଚଲଟା ଦେଖୁନ୍, ଇଟା ହଉଛେ ଆଁଚଲ, ଇଟା ହଉଛେ ବଡି। 6200। ଦଉଛି। ସରିଲା। ଆଜିର ଲାଗି ଏତ୍କି। ଆଉ କେନ୍ କେନ୍ କଲେକ୍ସନ୍ ଦେଖବାର ଅଛି, ଆପଣମାନେ କମେଣ୍ଟ କରୁନ୍, ହେଇ ହିସାବରେ ଆମେ ଭିଡିଓ ଆଗକେ ଆନବାର ଲାଗି ଚେଷ୍ଟା କରମୁ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ।